ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ମୁଇଁ ଗୀତା, ଆଜି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଫେର୍ ସେ ଆପଣମାନକେ ସ୍ୱାଗତ କରୁଛେଁ। ତ ଆଜି ମୁଇଁ କେନ୍କେ ଯାଉଛେଁ ଆପଣମାନକେ ବତାବି। ତ ଦେଖନ୍ ଆଉ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର୍ ଆଉ ସବସ୍କ୍ରାଇବ୍ ଗୁଟେ ଗୁଟେ କରନ୍। ଇଟା ମୁଇଁ ଯାଉଛେଁ ନୂଆପଡ଼ାର ତରବୋଡ଼ ନବୋଦୟ ସ୍କୁଲ୍, ହେନ ଆମର୍ ପୁଅ ପଢ଼ୁଛେ। ତାକେ ଦେଖବାର୍ ଲାଗି ଯାଉଛେଁ, ଆଜି ପ୍ୟାରେଣ୍ଟସ୍ ସଣ୍ଡେ ଯେ। ଇଟା ଆମେ ପହଞ୍ଚି ଗଲୁନ ଉଦେନବନ୍ଦ। ଉଦେନବନ୍ଦରେ ଆଜି ବଜାର ଗୁଟେ ପଡ଼୍ସି, ଇଟା ରବିବାର ଏ ଯେ, ତ ସେଥିର୍ ଲାଗି ଇନେ ବହୁତ୍ ଭିଡ଼୍ ହେସି ବଜାର। ତ ଇଟା ଗୁଟେ ମିଠା ଦୁକାନ୍ ଏ, ଆମେ ହେନକେ କିଛି ମିକ୍ସଚର୍ ମିଠା ମିଠି କିଣବାର୍ ଲାଗି ଇଟା ଯାଉଛୁଁ। ହେନକୁ ଧର୍ମୁ ଆଉ ଫେର୍ ଯିମୁ। ଇଟା ବହୁତ୍ ବଡ଼୍ ହୋଟେଲ୍ ଗୁଟେ। ଇନେ ସିଙ୍ଗଡ଼ା, ବିରି ବରା ସବୁ ବନା ହେସି। ଇନକର୍ ଜାଗ୍ ମାନେ ବି ବହୁତ୍ ଭଲ୍ ଲାଗ୍ସି। ତ ଇଟା ଦେଖନ୍, ବିସ୍କୁଟ୍, ମିଠା ମାନେ ବି ବିଭିନ୍ନ ପ୍ରକାରର ମିଲ୍ସି। ଇଟା ମିଠା ମାନେ ଅନେକ୍ ପ୍ରକାରର, ରସଗୁଲ୍ଲା, ମୋତିଚୁର୍, ଏକାଟା ମାନେ ମିଠା ମାନେ ବହୁତ୍ ପ୍ରକାରର ଅଛେ। ଇନେକି ଆମେ ରସଗୁଲ୍ଲା କିଣିଥିନୁ ଇନୁ, ବହୁତ୍ ଭଲ୍ ଲାଗ୍ସି ଇନକର୍ଟା। ଏଟା ହଉଛେ ଉଦେନବନ୍ଦର ବଜାର। ତାର୍ପରେ ବଜାର୍ ସର୍ଲାନୁ, ଇଟା ଆମେ ଯାଉଛୁ। ଏଟା ଆମେ ପହଞ୍ଚି ଗନୁ ଏବେ। ଦେଖ, ଇଟା ତରବୋଡ଼ ନବୋଦୟ ସ୍କୁଲ୍, ଏବେ ନାଁ ବଦଲି ଗଲାନା, PM Navodaya ହେଇଯାଇଛେ। ତ ଇଟା ହଉଛେ ଏଣ୍ଟ୍ରି ଗେଟ୍। ଇ ରାସ୍ତା ଦେଇକରି ବାଇକ୍ ମାନେ ଯାଏସି ଭିତରକେ। ଆଜି ପ୍ୟାରେଣ୍ଟସ୍ ସଣ୍ଡେ ଥିବାରୁ ବହୁତ୍ ଭିଡ଼୍ ହେସି ଇନ ବି, ସମସ୍ତଙ୍କର୍ ମା ବାପ୍ ଆଏସନ୍। ଇଟା ହଉଛେ ରାସ୍ତା, ଏପଟ୍କେ ଦେଇକରି ହଷ୍ଟେଲ୍ ବି ଯାଏସନ୍ ଆଉ ସ୍କୁଲ୍ ବି ଅଛେ ଭିତରେ। ଏଟା ବୟ ମାନଙ୍କର୍ ହଷ୍ଟେଲ୍ ଅଛେ ଇନ। ଏଟା ବୟ ମାନଙ୍କର୍ ହଷ୍ଟେଲ୍, ଇନ ରହେସନ୍। ଆଉ ଇଟା ଗୁଟେ ବଡ଼୍ ଫିଲ୍ଡ ଅଛେ। ଇନ କେବଲ୍ ପୁଅମାନେ ଏକା ଖେଲାଖେଲି କରସନ୍ ଆଉ ଝିଅମାନଙ୍କର୍ ଲାଗି ଅନ୍ୟ ସାଇଡ୍ ଅଛେ। ତ ଇଟା ଦେଖନ୍ ଫିଲ୍ଡ, ବହୁତ୍ ବଡ଼୍ ଫିଲ୍ଡ ଏ। ଇନ ବହୁତ୍ ଛୁଆ ବି ପଢ଼ସନ୍, 500 ଛୁଆ। ଦେଖନ୍, ଇଟା ବହୁତ୍ ବଡ଼୍ ଫିଲ୍ଡ ଏ। ତ ଇଟା ଦେଖନ୍, ଆମର୍ ବାବୁ ଦେଖିକରି ଦୌଡ଼ି ଦୌଡ଼ି ପଲେଇ ଆସ୍ଲା ଖୁସ୍ରେ। ତାର୍ପରେ ବାବୁ ଲଗେ କିଛି ଟାଇମ୍ ରହେନୁ, ଫଟୋ ଫୁଟା ନେନୁ, ଖାନା ଖନି ଖେନୁ, ଖାନା ନିଜର୍ ଘରୁ ଧରିକରି ଯାଇଥିନୁ, ସେନ ଖିଆଖି କନୁ, ଆଉ ତାର୍ପରେ ଘରକେ ଆସ୍ନୁ। ଇଟା ବାବୁ ଗେହ୍ଲାଉଛେ, ବେଶୀ ଦିନ୍ ହେଲା ନି ଦେଖିଥି, 2 ମାସ୍ ବାଗି ହେଲାନ ନି ଯାଇଥି ମୁଇଁ। ତ ଆମେ ଇଟା ଆଜି ଗନୁ। ଦେଖ କେତେ। ତ ତାର୍ପରେ ଆମେ ଇଟା ଆସିଗନୁ ନା ତିଖାଲି, ବାଟରେ ବୋଟିଂ ହଉଥିଲା, ତ ସେଥିନେ ବହୁତ୍ ଭିଡ଼୍ ହଉଥିଲା, ତ ଆମେ ଟିକେ ଦେଖବାର୍ ଲାଗି ଗନୁ ହେନ, ଆଉ ଦେଖା ଦେଖି କନୁ, ବହୁତ୍ ଭିଡ଼୍ ଥିଲା। ତ ଚାଲନ୍, ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର୍, ସବସ୍କ୍ରାଇବ୍ ଗୁଟେ ଗୁଟେ କରନ୍। ବାଏ।